ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆଜ୍ ଆପଣଙ୍କର ସାମ୍ନାଥି ଫେର୍ କିଛି ନୂଆ ତଥ୍ୟ, ନୂଆ ସୂଚନା ନେଇକିରି ଆଇଛେଁ। ଗତକାଲି ଯେନ୍ତା ବର୍ଷା ହେଲା, ଅଚାନକ ବର୍ଷା, ଆପଣ ଦେଖୁଥିବେ ଯେ ସହର ସାରା କେନ୍ତା ପାଏନ୍ ଭରିଗଲା, ବିଭିନ୍ନ ଗଳି କନ୍ଧିଥି ବି ପାଏନ୍ ଭରିଗଲା। କାଏଲ୍ ଯେନ୍ତାର ନ୍ୟୁଜ୍‌ଥି ମୁଇଁ ଦେଖାଲି ଆପଣମାନକେ, ଭିଡ଼ିଓ ବନେଇକିରି ଆମେ ଦେଖଲା ଯେ କେନ୍ତା ହସ୍ପିଟାଲରେ କେନ୍ତା ପାଏନ୍ ଢୁକିଥିଲା, ଆଉ ଆପଣ ନିଶ୍ଚିତ ଭାବରେ ସେ ଭିଡ଼ିଓକେ ବି ଦେଖିଛନ୍। କିନ୍ତୁ କାଏଲ୍ ଆମେ ସ୍ପେସିଫିକ୍ ହସ୍ପିଟାଲ ବିଷୟରେ କଥା ହେଇଥିଲା, କିନ୍ତୁ ପଛେ ଯେତେବେଲେ ମୋର୍ ନେ ବହୁତ ଆଡ଼ୁ ସୂଚନା ଆସଲା, ମାନେ ଖବର ବି ଆସଲା ଯେ ସହର ସାରା ବିଭିନ୍ନ ଗଳି କନ୍ଧିରେ ପାଏନ୍ ଢୁକି ଯାଇଛେ ଆଉ ଜଳବନ୍ଦୀ ହେଇଯାଇଛନ୍ ଲୋକ୍। ମାନେ ସାମାନ୍ୟ 1.5-2 ଘଣ୍ଟାର ବର୍ଷାରେ ମାନେ ଇ ପ୍ରକାର ଆମର୍ ସୁନ୍ଦରଗଡ଼ ସହରରେ ହେଇଛେ ପୌରପାଳିକା ଅଞ୍ଚଳରେ। ପୌରପାଳିକାର କଥା ତ ଛାଡ଼ି ଦଉନ୍, ସେନର୍ କର୍ମଚାରୀ ହଉନ୍ କି ସେନର୍ ଚେୟାରମ୍ୟାନ୍ ହଉନ୍ କି ବାକି ଯିଏ ବି ହଉ, ପୌରପାଳିକା ମାନର ଲୋକମାନେ ନିଜର ନିଜର ଭାଗ୍ୟ ହିସାବରେ ଅଛନ୍। ଆପଣ ଦେଖୁନ୍, ଇନେ ନାଲିର ଠିକ୍ ଠିକନା ନିନ, ଡ୍ରେନେଜ୍ ସିଷ୍ଟମ୍ ହିଁ ନିନ। ଆପଣ ମୁଇଁ କାଲ୍ ଗଲା ବେଲେ ଆପଣଙ୍କର ରାସ୍ତାରେ ଫସିଗଲି ମେନ୍ ଟାଉନରେ, ଅଧା ଘଣ୍ଟାନ ଉପରେ ଆପଣଙ୍କର ଟ୍ରାଫିକ୍ ଜାମ୍। ଇ କାରଣ ଇଥିର୍ ଲାଗି ଯେ ମାନେ ଇ ବର୍ଷା ଲାଗି ଟ୍ରାଫିକ୍ ଜାମ୍, ନାଲି ନୁଲା ସଫା କରୁଥିଲେ। ଭାବୁନ୍, ଆପଣଙ୍କର 20-25 ଲକ୍ଷ ଟଙ୍କା ଖର୍ଚ୍ଚା କରିକିରି ପ୍ରତି ବର୍ଷ ନାଲି ନର୍ଦ୍ଦମା ସଫା କରାହଉଛେ, ମାନେ ଇ ବର୍ଷା ପୂର୍ବରୁ। କିନ୍ତୁ ହାଦେ କାଲ୍ ଟିକେ ବର୍ଷା ହେଇଗଲା ବେଲେ ଇଟା ପୋଲ୍ ଖୁଲିଦେଲା ଯେ ମ୍ୟୁନିସିପାଲିଟି ଯେନ୍ ପଇସା ଖର୍ଚ୍ଚା କରିଛେଁ କହୁଛେ, ସେଟା କେନ୍ ପ୍ରକାର ପଇସା ଖର୍ଚ୍ଚା କରିଛେ। ଜନା ପଡ଼ି ଯାଉଛେ ଯେ କେନ୍ ପ୍ରକାର ମାନେ ମ୍ୟୁନିସିପାଲିଟି ଇଏ କାମ୍ କରୁଛେ କହିକିରି। ଭାବୁନ୍ ତ, ଆଘରୁ ଯେନ୍ ନାଲି ନର୍ଦ୍ଦମା ସଫା ହଉଥିଲା, ଯେନ୍ ଲାଖ ଲାଖ ଟଙ୍କା ଖର୍ଚ୍ଚା ହେଇକିରି କହୁଛେ, ସେଟା ଯେନ୍ ନାଲି ସଫା କରୁଛନ୍, ମୁଇଁ ଯେନ୍ତା କହିଛେ ଆଘରୁ, ମାନେ ନିୟମ କାନୁନକେ ମାନେ ଦଲି ଦେଇକିରି ବଡ଼ ବଡ଼ ଅଟ୍ଟାଳିକା ସଦୃଶ୍ୟ ଯେନ୍ ମଲ୍ ଗରା ସବୁ ରାସ୍ତା ତରାଥି ଅଛନ୍, ସେମାନେ ସାମ୍ନାଥି ସବୁ ନାଲିକେ ବ୍ଲକ୍ କରିଦେଇଛନ୍। ଆଉ ମ୍ୟୁନିସିପାଲିଟି ଯେତେବେଲେ ନାଲି ସଫା କରୁଛେ ଦର୍ଶକ ବନ୍ଧୁ, ସେତେବେଲେ ଯେନ୍ ମାନେ ଛୋଟ ଛୋଟ ଦୁକାନ ଅଛନ୍, ତାଙ୍କର୍ ସାମ୍ନାର ମାନେ ଇଏ ଆପଣଙ୍କର କଲଭର୍ଟ ଗୁରାକେ ଉସ୍କେଇକିରି, ଆପଣ ସ୍ଲାବ୍ ଗୁରାକେ ଉସ୍କେଇକିରି ସେନେ ସଫା କରୁଛେ। କିନ୍ତୁ ବଡ଼ ବଡ଼ ଯେନ୍ ଦୁକାନ ଅଛେ, ସେ ସାମ୍ନାଟାକେ ସେମାନେ ନି ଖୁଲବାର୍ ନାଲି ଉପରର ସ୍ଲାବକେ, ଆଉ ସେଟା ସଫା ନି କରବାର୍, କାଏଁ କି ମଲ୍ ଥି ଯିବା ଥି ଲୋକ୍ ଗୁରାକେ ଅସୁବିଧା ହେବା। ଆଉ ନିଶ୍ଚିତ ଭାବରେ ସେ ଅଧିକାରୀ ଗୁରାର ହାତ ଗରମ କରିଦଉଥିବା ସେ ମଲ୍‌ର ମାଲିକ, ହେଥିର୍ ଲାଗି ସେମାନେ ସେଟାକେ ନାଲିକେ ସଫା ଠିକ୍ ଭାବରେ ନି କରବାର୍, ମଲ୍ ସାମ୍ନା ଥି ହେଇ କଚରା ଜମା ରହିଯାଉଛେ ସ୍ଲାବ୍ ତଲେ। ଭାବୁନ୍, ଛୋଟ ଦୁକାନ ଥିଲେ ଉଠେଇ ଦଉଛନ୍ ଆଉ ନାଲି ସଫା କରୁଛନ୍, ପୁରା ଘିଚି ଦଉଛନ୍। ଆଉ ବଡ଼ ଦୁକାନ ମାନେ ଏନ୍ତା ମଲ୍ ଟାଇପ୍ ହେଲେ ଚୁପ୍ ରହିଯାଉଛନ୍। କାଁଜେ? ନିଶ୍ଚିତ ଭାବରେ ଆପଣ ଠିକ୍ ଭାବରେ ବୁଝି ପାରୁଛନ୍, ପଇସା କାରବାର ହଉଛେ, ପିସି ତ ଇନେ ନି କୁହାଯାଏ, ହାତ ଗୁଞ୍ଜା ନିଆଯାଉଛେ, ଆଉ ବଡ଼ ଦୁକାନ ଡିଷ୍ଟର୍ବ ନି ହେବେ କହିକିରି ସେ ହିସାବରେ ସଫା ହଉଛେ। ବେଲେ ଗୁଟେ ଜାଗା ଏନ୍ତା ବଡ଼ ବଡ଼ ଦୁକାନ କରାର ସ୍ଲାବ୍ ତଲେ ଯଦି ଆପଣଙ୍କର ଜାମ୍ ରହିଯିବା ମଇଲା, ହେଲେ ଆପଣ ମଝି ମଝି ଖାଲି ସାଫ୍ କରିଦେଲେ ହେଇ ପାଏନ୍ଟା ଯିବା କାଏ? ନିଶ୍ଚିତ ଭାବରେ ଇ ଘଟଣା ହିଁ ଘଟିଛେ। ହେଥିର୍ ଲାଗି କାଏଲ୍ ଯେନ୍ ସାମାନ୍ୟ ବର୍ଷା ହେଇଗଲା, ଘଣ୍ଟେ 1.5 ଘଣ୍ଟା, କେନ୍ତା ପରିସ୍ଥିତି ସୃଷ୍ଟି ହେଲା ଭାବୁନ୍। ସେନେ ତ ମଦର ଡ୍ରେନ୍‌ର ଅଭାବ, ମଦର ଡ୍ରେନ୍ ଗୁଟେ କରି ନି ପାରବାର୍, DMFର କୋଟି କୋଟି ଟଙ୍କା ଖର୍ଚ୍ଚା କରୁଛନ୍। ତାର୍ ଉପରେ ପୌରପାଳିକା ଯେନ୍ ଲକ୍ଷ ଲକ୍ଷ ଟଙ୍କା ପ୍ରତିବର୍ଷ ଖର୍ଚ୍ଚା କରୁଛେ, ଏ ଯେନ୍ଥି JE, AE ବି ଇନଭଲଭ ଅଛନ୍, ସବୁ ଅଧିକାରୀ ମ୍ୟୁନିସିପାଲିଟିର ଇନଭଲଭ ଅଛନ୍, ସେମାନେ ନାଲି ଟିକେ ସଫା ଯଦି ମ୍ୟୁନିସିପାଲିଟି କରି ନି ପାରବାର୍ ବେଲେ କାଣା କରବେ? ଚିନ୍ତା କରୁନ୍। କାଏଲ୍ ମୁଇଁ ଦେଖଲି ME ଫେମି ସମସ୍ତେ, ପୌରପାଳିକାର ଅଧିକାରୀମାନେ ବି କିନ୍ଦରୁଥିଲେ, ଯେନ୍ ସାମ୍ନାଦି ଫଟୋ ଲଗେଇଛେ, ନିଶ୍ଚିତ ଭାବରେ ଦେଖୁଥିବେ, JCB ଫେସିବି ଲଗେଇକିରି ସେମାନେ ସଫା କରୁଛନ୍। ଭାଇ, ଯଦି ସଫା କରବାର୍ ଅଛି, ବେଲେ ପୁରା ନାଲିଟା ସଫା କର। ଯେନ୍ ଧନୀ ବର୍ଗର ମଲ୍ ଗରା ଖୁଲିଛନ୍ ଲୋକମାନେ, ସେନେ ଆପଣମାନେ ସଫା ନି କରବେ ଭାଇ, ପାଏନ୍ ଆସବା ହେଲେ ଯିବା କାହିଁ? ଏତ୍କି ତ ସାମାନ୍ୟ ଜ୍ଞାନ ସମସ୍ତଙ୍କର ଅଛେ, କିନ୍ତୁ ହେଲେ ବି ଆପଣମାନେ ଭାବୁଛନ୍ ଯେ ବର୍ଷା ନି ହୁଏ, ଏଖନ୍ ତ ନି ହେବାର୍, ଆମେ ଆମର୍ ମନ୍ ଇଚ୍ଛା ପଏସା ଖାଇ ଦଉଁ ଆଉ ଏନ୍ତା ରଠ କରିକିରି ସଫା କରିଦଉଁ, କେହି ଜାନି ନି ପାରନ୍ କହୁଛନ୍। ଯଦି 20 ଲକ୍ଷ ଟଙ୍କାର ନାଲି ସଫା ହେଇଥିତା ବର୍ଷା ପୂର୍ବରୁ, ହେଲେ ଇ ପ୍ରକାର ଘଟଣା ଘଟିଥିତା କାଁ? ନିଶ୍ଚିତ ଭାବରେ ଯିଏ ଯେ ଭିଡ଼ିଓ ଦେଖୁଛନ୍, ନିଶ୍ଚିତ ଭାବରେ ନିଜକେ ପଚରଉନ୍ ଆଉ ପୌରପାଳିକା କର୍ତ୍ତୃପକ୍ଷକେ ପଚରଉନ୍। ଭାବୁନ୍ କେତେ ପଏସା ବାଟମାରନା ହଉଛେ ଆଉ ପ୍ରତିବର୍ଷ ହଉଛେ, କିନ୍ତୁ ପ୍ରତିବର୍ଷ ନାଲି ଟିକେ ସଫା ଯଦି ସୁନ୍ଦରଗଡ଼ ପୌରପାଳିକା ନି କରିପାରୁଛେ, ହେଲେ କାଣା କରବା? ଯେନ୍ ଗଲି କନ୍ଧିର୍ କଥା ତ ଛାଡ଼ି ଦଉନ୍, ଲୋକ୍ ଗୁରାର୍ ଘରେ ପାଏନ୍ ଢୁକିଛେ, ଯେହେତୁ ନାଲି ନିନ କହିକିରି। କାଏଲ୍ ବି କହିଥିଲି, ଆଜ୍ ବି କହୁଛେଁ, ଲୋକ୍ ଗୁରାର୍ ବି ଦୋଷ୍ ଅଛେ, ନାଲି ଲାଗି ସେମାନେ ରାସ୍ତା ବି ନି ଛାଡ଼ବାର୍, ଯେ ନାଲି ସେ ବାଟେ ଯିବା ଜାଗା ଟିକେ ବି ନି ଛାଡ଼ବାର୍। କାହାକେ ଉତ୍ତରଦାୟୀ କର୍ମା? ନିଜକେ ଉତ୍ତରଦାୟୀ କର୍ମା, ଯେନ୍ମାନେ ଆମେ ନାଲି ଯାଇକେ ଯେ ନିଜେ ଜାଗା ନି ଛାଡ଼ି, କି ପୌରପାଳିକାକେ ଉତ୍ତରଦାୟୀ କର୍ମା, ଯେନ୍ମାନେ ନାମ ମାତ୍ରକେ ଲକ୍ଷ ଲକ୍ଷ ଟଙ୍କା ଖର୍ଚ୍ଚା କରୁଛନ୍ ନାଲି ନର୍ଦ୍ଦମା ସଫା କରବାର୍ ଥି, ଆଉ ଲୋକମାନକେ ଠକୁଛନ୍? ଭାବୁନ୍ କେନ୍ତା, ମାନେ ପୌରପାଳିକାର ମେନ୍ କାମ ହେଲା ଆଲୋକ ବ୍ୟବସ୍ଥା, ପରିମଳ ବ୍ୟବସ୍ଥା, କିନ୍ତୁ ପରିମଳ ବ୍ୟବସ୍ଥା କାଣା କହେବେ, ଆପଣଙ୍କର ପୌରପାଳିକା ଅଧ୍ୟକ୍ଷା ଘରଙ୍କର ପଛ୍ ଆଡ଼େ ଯାଇକିରି ଦେଖୁନ୍, ବାମ୍ନୀବନ୍ଧ କେନ୍ତା ପଡ଼ିଛେ। ଆଉ ନାଲିଗରାହି 6 ନମ୍ବର ଯେନ୍ଟାକି ୱାର୍ଡ ଆପଣଙ୍କର ଭାଇସ୍ ଚେୟାରମ୍ୟାନ୍ର, ତାଙ୍କର ଘର ପାଖର ବି ଜଣେ କାଲ୍ ଫୋନ୍ କରିଥିଲେ ଯେ ତାଙ୍କର ଘର ପାଖେ କେନ୍ତା ପାଏନ୍ ଜମା ହେଇଛେ କହିକି। ଚିନ୍ତା କରୁନ୍, ଇଟା ସବୁ ଘଟଣା ଘଟୁଛେ ଆମର ପୌରପାଳିକା ଅଞ୍ଚଳ ଥି। କାଲ୍ ଯେହେତୁ ଖାଲି ହସ୍ପିଟାଲର କହିଥିଲି, ପଛେ ସବୁ ଭିଡ଼ିଓ ପହଞ୍ଚଲା, ତାନେ ସୋସିଆଲ ମିଡ଼ିଆରେ ବି ନିଜେ ନିଜେ ଛାଡ଼ିଛନ୍ ଯେ କେନ୍ତା ଜଳବନ୍ଦୀ ହେଇକିରି ଲୋକମାନେ ଅଛନ୍। କିନ୍ତୁ ପୌରପାଳିକା ହେଲେ ବି ଶୁଇଛେ। ଶୁଇଥାଉ ପୌରପାଳିକା ଯେତ୍କି ଦିନ ଶୁଇଛେ, ଆମର୍ କାମ ହେଲା ଆପଣକେ ସଚେତନ କରବାର୍, ଆମର୍ କାମ ହେଲା ପ୍ରଶାସନ ଆଉ ମ୍ୟୁନିସିପାଲିଟିକେ ଦର୍ପଣ ଦେଖାବାର୍ ଯେ ଇଟା ତମର୍ ଚେହେରା ହେ କହିକିରି। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ ଟିକେ ଲାଇକ୍ କରୁନ୍ ଆଉ ସେୟାର କରୁନ୍। ଫେସବୁକ୍ ଭିଡ଼ିଓକେ ଆଉ ୟୁଟ୍ୟୁବ୍ ଭିଡ଼ିଓକେ ଲାଇକ୍ ସେୟାର କରୁନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ନିଜର ଚିହ୍ନା ପରିଚିତ ଲୋକମାନକେ ପଠଉନ୍, ଖବର ପ୍ରଚାର ପ୍ରସାର ହଉ। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ସେଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ ନିଜେ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।